ଭାଇ ସଙ୍ଗେ ଏନ୍ତା କାଁ ହେଇଗଲା ଯେ ତାର୍ ବାଇକ୍ କେ ରସି ଥି ଆମକେ ଘିଚି ନେଇ ପଡଲା? ये कैसे हो गया? Hello guys, welcome back to my new vlog. ସାଙ୍ଗମାନକର୍ ସଙ୍ଗେ ବାହାରି ଯାଇଥିଲୁଁ ଗୁଟେ ଜାଗା ନେକେ ଯିବାର୍ ଲାଗି, ଆଉ ବିଶାଲ ଭାଇର ବାଇକ୍ ଖରାପ ହେଇଯାଇଛେ ବଲେ ଇଟା ସାଙ୍ଗମାନକର୍ ସଙ୍ଗେ ଇଟା ବାହାରି ଯାଇଛେଁ ଆଘଲିର୍ ବାଇକ୍ ଥି, ଆଉ ଫକୀର ଭାଇ ବସିଛେ ପଛର ବାଇକ୍ ରେ, ଆଉ ଇଟା ରସି ବାନ୍ଧିକରା ନଉଛୁଁ ଗୁଟେ ଜାଗା ନେକେ। ଚଲ, ମୁଇଁ ଭିଡିଓର ଆଗକେ ବତଉଛେଁ ତମକେ କାହିଁ ଯାଉଛୁଁ ଯେ। ଟିକେ ଦୂର ଗଲୁ କି ବାଟେ ପେଟ୍ରୋଲ ଟାଙ୍କି ଗୁଟେ ଦିଶିଗଲା, ଆଉ ହେନ୍ତା ହିଁ ଆମକେ ବାଇକ୍ ରେ ତେଲ୍ ଭରବାର୍ ଥିଲା, ଆଉ ତେଲ୍ ଭରିକରା ବାହାରି ଗଲୁ ଆମେ ଆମର୍ ଲୋକେସନ ନେକେ ଯିବାର୍ ଲାଗି। ଇଟା ଫକୀର ଭାଇ ହନ୍, ଆଉ ସେମାନେ ବି ବ୍ଲଗ ବନାସନ୍, ଆଉ ସେମାନେ ବି ଆମର୍ ସାଙ୍ଗେ ଯାଉଛନ୍। ତୁମେ ଜାନି ବି ଥିବ ଆଉ ଦେଖି ବି ଥିବ ଭାଇକେ। ଆଉ ଆଘଲିର୍ ବାଇକ୍ ରେ ଆମେ ତିନିଟା ସାଙ୍ଗ ଅଛୁଁ। ବାଗଡି ପହୁଞ୍ଚା ପହୁଞ୍ଚି ଇଟା ଖେତ୍ ଆଡେ ପୁରା ନିଆଁ ଲଗେଇ ଦେଇଛନ୍, ଆଉ ରୋଡ ଉପରେ ବି ଧରି ଯାଇଥିଲାନ। ଏତ୍କି ନିଆଁ ଜଲୁଥିଲା ଯେ ତ ନି କହନ, ପୁରା ରୋଡ ଧରି ଯିବାର ବେଲାନି। ଆଉ ଆସ୍ନୁ ବଲେ ଇଟା ଟ୍ରେନ୍ ଫାଟକ ଛେକିଥିଲା, ଆଉ ଏନେ ଲକଠକର ଖୁଲ୍ଲା ଗେଟ୍, ଆଉ ଆମେ ସେନୁ ଇଟା ବାଗଡି ଟାଉନ ଭିତରର ଭିଉ ହେ। ଛୋଟ ଟାଉନ ହେ, ଏତେ ବଡ଼ ନୁହେଁ, ତୁମେ ମାନେ ବି ଦେଖ। ଆଉ ପହୁଞ୍ଚି ଆସି ଯାଇଥିଲୁ ନ, ବେଶୀ ଦୂର ନି ନ, ପାଖେ ଅଛେ। ବାଇକ୍ ରେ 1.5 ଘଣ୍ଟା ସଫର କଲା ବାଦ ଫାଇନାଲି ଆମେ ସୋରୁମ ନେକେ ପହଞ୍ଚି ଯାଇଥିଲୁ। ଆଉ ଆକ୍ଚୁଆଲି ରେ ବିଶାଲ ଭାଇର ବାଇକ୍ ଟା ଷ୍ଟାର୍ଟ ନି ହଉଥିଲା ବଲେ ଇଟା ବାଇକ୍ କେ ସୋରୁମ ନେକେ ଆନି ଛାଡିଥିଲୁ। ଆଉ ଦାଦା ମାନଙ୍କର ସଙ୍ଗେ ନା କଥା ଲାଗଲୁ ବଲେ ବାଇକ୍ କେ ଛାଡି ଦିଅ କହେନେ, ବଲେ ଏଟା ଆମେ ଛାଡିଦେଲୁ ବାଇକ୍ କେ। ଆଉ ସେନୁ ଆମେ ନା କଥାବାର୍ତ୍ତା ଟିକେ ଲାଗଲୁ।